ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଆଶା କରୁଛେଁ ସଭେ ଭଲ୍ ଥିବ ଫ୍ରେଣ୍ଡ, ଆମେ ବି ଭଲ୍ ଅଛୁଁ। ତ ଯେନ୍ ମାନେ ନୂଆ ପୁରୁଣା ଜୁଡ଼ିଛନ୍, ଆପଣମାନଙ୍କୁ ବହୁତ ସାରା ଭଲ ପାଇବା, ସପୋର୍ଟ ଏନ୍ତା କରୁଛନ୍, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାରଟା ବିଲକୁଲ ନି ଭୁଲବେ ଫ୍ରେଣ୍ଡ। ତ ଆଜିର ଭିଡ଼ିଓ ଭଲ୍ ଲାଗ୍ବା ବୋଲେ friend, like, share, subscribe, comment କରବାଟା ବିଲକୁଲ ନି ଭୁଲବେ। ଯେନ୍ ମାନେ ନୂଆ ପୁରୁଣା ଜୁଡ଼ିଛନ୍, ଆପଣମାନଙ୍କୁ ବହୁତ ସାରା ଭଲ ପାଇବା, thank you. ଏନ୍ତା ଭଲ ପାଇବା ଦେବାର, ସପୋର୍ଟ କରବା, କମେଣ୍ଟ କରୁଥିବା ଭଲ୍ ଭଲ୍। ତ ଫ୍ରେଣ୍ଡ, ମୋର୍ ୟୁଟ୍ୟୁବ୍ ପରିବାର ସମସ୍ତେ ଭଲରେ ଥିବେ, ଖୁସିରେ ଥିବେ ବୋଲି ମୋର୍ ଆଶା ବିଶ୍ୱାସ। ତ ଭିଡ଼ିଓକେ ଭଲ୍ ଲାଗୁଛେ ବୋଲେ କଣ୍ଟିନ୍ୟୁ କରବେ ଫ୍ରେଣ୍ଡ, ଫୁଲ୍ ୱାଚ୍ କରବେ, ସ୍କିପ୍ ନି କରବେ। ତ ଫାର୍ଷ୍ଟ ଟୁ ଏଣ୍ଡ ପର୍ଯ୍ୟନ୍ତ ଦେଖବେ ବିନା ସ୍କିପ୍ କରି କରି। ତ ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଫ୍ରେଣ୍ଡ, ଏଇଟା ଦେଖୁନ୍, ଭିଡ଼ିଓ ଷ୍ଟାର୍ଟ କଲି। ତ ଏଇଟା ଦେଖୁନ୍, ମୋ ନାନୀଟା ଚାଉଲ୍ ଲଗୁଥିଲା। ଏଇଟା ମୁଇଁ ଟିକେ ତାହାକେ କରିଦେଲି ଭିଡ଼ିଓ, ତ ନାଇଁ ବୋଲୁଥିଲା। ତ ଏଇଟା ତାହାକେ ଟିକେ ଦେଖେଇ ହେବେନି ଆଉ କଲି ଏଇଟା। ତ ଫ୍ରେଣ୍ଡ, ମୋର୍ ଭିଡ଼ିଓ ଆପଣମାନଙ୍କୁ ପସନ୍ଦ ଲାଗୁଛେ କି ପସନ୍ଦ ନାଇଁ ଲାଗ୍ବାର୍, କମେଣ୍ଟ କରବେ ଫ୍ରେଣ୍ଡ, କଣ୍ଟିନ୍ୟୁ କରବେ, ଫୁଲ୍ ୱାଚ୍ କରବେ, ସ୍କିପ୍ ନି କରବେ ଫ୍ରେଣ୍ଡ, ଠିକ୍ ଅଛେ ଫ୍ରେଣ୍ଡ। ତ ଏଇଟା ଦେଖୁନ୍, ଉପରକେ ଆସିଛେଁ, ଉପରକେ ଆପଣମାନଙ୍କୁ ଟିକେ ଦେଖଉଛେଁ ପେନ୍ ମେକ୍। ମୁଇଁ କପଡ଼ା ଲତା ତିନ୍ ଥର ଚାର୍ ଥର ଉଲ୍ଲି ଆର୍ ସୁଖାଲି ଘରେ, ଫେର୍ ଖରା ଇହା କରୁଛେ, ଖରା ବେଲେ ଏନ୍ତା ଠିକ୍ କରୁଛେ। ବାଦଲ ପେନ୍ ଠିକ୍ ପେନ୍ ଭୁରି ଭୁରି ପଡୁଥିଲା, ତ ମୁଇଁ ଘିଚି ନଉଛେଁ 20 ଥର ଆର୍ ଆନୁଛେଁ ଆର୍ ଘରେ ଶୁଖୁଛେଁ। ତ ଇନ ଟାୱାର ଖୁଟା ଅଛେ ଆର୍ ସବୁ ଟିକେ ଟିକେ ଆପଣମାନଙ୍କୁ ଦେଖେଇ ଦଉଛେଁ। ଆଉ ନିକେ ସବୁଆଡ଼େ କିନ୍ଧରି କରି ଆପଣମାନଙ୍କୁ ତ ଦେଖେଇ ସାରିଲିନ। ଆଉ ଇନ ନିକେ ଛତ୍ ଉପରେ କିନି ମିର୍ଚା ଗଛ୍ ଗୁଟେ ହେଇଛେ ଯେ କିନି ବହୁତଟେ ମିର୍ଚା ଫଲିଛେ, ତ ସେଟା ଟିକେ ଆପଣମାନଙ୍କୁ ଦେଖାମି। ଇନ ନିକେ କଙ୍କଡ଼ୋ ଆଲୁ ମୋର୍ ନାନୀ କାଟୁଥିଲା, ତ ସେଟା ଟିକେ ସର୍ଟ ଭିଡ଼ିଓ କରିଥିଲି, ବାକି ଇଥିନ୍ ଟିକେ ସେୟାର କରିଦଉଛେଁ ଆପଣମାନଙ୍କୁ। ତ ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ଖରାପ ଲାଗୁଛେ ଫ୍ରେଣ୍ଡ, କମେଣ୍ଟ କରବେ। ଇଟା ଦେଖୁନ୍, ସବୁ ମିର୍ଚା ଛତ୍ ତିନିଟା ଗଛ୍ ଗୁଟେ ହେଇଛେ ଯେ କେତେଟେ ମିର୍ଚା ଫଲିଛେ ଫ୍ରେଣ୍ଡ। ଦେଖୁନ୍, ବତରିଲାନ ଫୁଲ୍ ମାନେ ଧରିଛେ, କଢ଼ ମାନେ ଧରିଛେ, ଆଉ କଷି ବହୁତଟେ ଲମିଛେ, ଆଉ ବତିଲାଟା ମାନେ ଭିଲ ବହୁତଟେ ତଲେ ଅଛେ। ମୁଇଁ ଆପଣମାନଙ୍କୁ ଟିକେ ଟିକେ ସବୁ ଦେଖଉଛେଁ ଫ୍ରେଣ୍ଡ। ଏଇଟା ଦେଖୁନ୍, ସବୁ ଟିକେ ଟିକେ ଦେଖେଇଦେଲି। ତ ଫ୍ରେଣ୍ଡ, ଏଇଟା ଦେଖୁନ୍, ଏଇଟା ମୁଇଁ ଚାହା ଫୁଟାବାର୍ ଲାଗି ଚିନି ଆନୁଛେଁ। ତ ଆମର୍ ବାବୁ ସ୍କୁଲକେ ଯାଇଛେ, 5 ବଜେକେ ପଢ଼ିକରି ଆଏସି, ତ ସେଥିର ଲାଗି ଚାହା ଟିକେ ଫୁଟାମି ଆଉ ମୁଢ଼ି ଟିକେ ଖଡି ଦେମି। ବାବୁ ସ୍କୁଲ ଛୁଟି ହେଇଯିବା, ଏଟା ପଢ଼ିକରି ଆସ୍ବା। ଚାହା ଟିକେ ବସେଇ ବସେଇ। ଚାହା ଟିକେ ବସେଇ ଦେସି, ଚିନି ଟିକେ ପକେଇ ଦେସି। ଚାହା ଟିକେ ବେଲେ ଲଗେଇ ଦେସି ଫେର୍। ଭାଇ ଆଇଲାନୁ ଏଟା। ତ ଅନ୍ଧାର ଦିଶୁଥିବ ଆପଣମାନଙ୍କୁ। କଣ୍ଟିନ୍ୟୁ କରବେ ଫ୍ରେଣ୍ଡ। ତ ଚିନି ଚାହା ଲଗେଇଦେଲି। ଆଉ ବାବୁ ଛୁଟି ପାଇବା, ଆଇଲେ ଚାହା ପାନି ଟିକେ କାଣା ଖାଇବା। ତ ଆସିଲେ ଆମର୍ ବାବୁ ଟିକେ ଆପଣମାନଙ୍କୁ ଦେଖାମି। ତ ଅଦା ଟିକେ ବେଲେ ଲଗେଇ ଦେସି, ଭଲ୍ ଲାଗ୍ବା ଚାହାଥି। ମୋର୍ ବାବୁକେ ଟିକେ ଥଣ୍ଡା ହେଇଯାଇଛେ। ଥଣ୍ଡା ହେଇଯାଇଛେ ବେଲେ ସବୁ ଜିନିଷ୍ ମିଶେଇ କରି ଚାହା ପିଇଲେ ଭଲ୍ ଲାଗ୍ସି। ସେ ସେତ୍କି ଚାହା ପିଇବେ। ଥଣ୍ଡା ପାଗ୍ ଇଟା, ପାଏନ୍ ବର୍ଷୁଛେ। ଫ୍ରେଣ୍ଡ, କଥା ଲାଗିଲା। ତ ଫ୍ରେଣ୍ଡ, ଇଟା ଦେଖୁନ୍, ମିର୍ଚା ଆଉ ପିଆଜ୍ ଦେଇ ଦେଇଛେଁ, ତେଲ୍ ପକେଇ ଦେଇକରି। ତ ଇଟା ଦେଖୁନ୍, ହଲ୍ଦି ଦେମି, ରଖିଛେଁ। ତ ମୁଢ଼ି ଆମେ ଦି ଜଣ ଅଛୁଁ, ତ ସେଥିର ଲାଗି କମ୍ ଖଡୁଛେଁ ସେ ହିସାବେ। ଆର୍ ଭୃସଙ୍ଗ ପତ୍ର ନିଥି। ତ ଏଟା ହଲ୍ଦି ମୁଇଁ ଦେଇ ଦେଇଛେଁ। ଆଉ ନିକେ ହଲ୍ଦିର ସ୍ମେଲ୍ ଯିବା ତକ୍ ଟିକେ ଭାଜ୍ମା, ତାପରେ ଯାକେ ମୁରହିକେ ଦେମା ଏଥିନ୍। ତ ଏଟା ମୁରହି ଦେଇଦେଲି। ତ ଭଏସ୍ ଓଭର୍ ଦେଲା ବେଲକେ ଆମର୍ ବାବୁ ଚାହା ମୁରହି ଖାଉଥିଲା, ତ ସେଥିର ଲାଗି ଟିକେ ଶୁଭୁଥିବା। ତ ଏଟା ଦେଖୁନ୍, ମୁରହିକେ ଖଡି ଦଉଛେଁ। ତ ଏଟା ଭଲସେ ଖଡି ଦେଇ ସାରିଲା ପରେ ଆପଣମାନଙ୍କୁ ଦେଖାମି ଭିଲ ଟିକେ। ତ ଫ୍ରେଣ୍ଡ, ଏଟା ଭଲସେ ଭାଜି ଦେସି। ତ ଏଟା ଏଥିନ୍ ଗ୍ୟାସ୍ ଅଫ୍ କରି କରି ଏଟା ଭାଜୁଛେଁ ଚୁହ୍ଲାରେ। ତ ଟିକେ ଭଲସେ ଗରମ ଭିଲ ଥିବା ଆଉ ଟିକେ ଭଲସେ ହେଇଯିବା। ଆରୁ କଞ୍ଚା ସ୍ମେଲ୍ ଆଏଲେ ଭଲ୍ ଲାଗେନି, ହଲ୍ଦିଟା ଟେଷ୍ଟ ଲାଗେନି। ତ ସେଥିର ଲାଗି ମୁଇଁ ଭଲସେ ଟିକେ ହଲ୍ଦି ଗରମ ହେଇଗଲେ ଦେସି। ତ ଏଇଟା ଆମର୍ ବାବୁ, ଆପଣମାନଙ୍କୁ କହିଥିଲି, ତ ଏଇଟା ଆମର୍ ବାବୁ ପଢ଼ିକରି ଆସ୍ଲାନ, ବୁଟ୍ ଖୁଲି ଦେଇଛେ। ତ ଏଇଟା ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ବୋଲଛେ। ତ ଏଇଟା ତାର୍ ସାଇକେଲ୍ ଏ, ବୁଟ୍ ଇନ ଖୁଲି ଦେଇଛେ। ତ ଫ୍ରେଣ୍ଡ, ଏଇଟା ଦେଖୁନ୍, ଏଇଟା ମୁରହି, ଚାହା ଆଉ ବିସ୍କିଟ୍ ଦୁଇ ରକମର୍, ଟୋଷ୍ଟ, ଅଦା ଦିଆ ଚାହା, ଥଣ୍ଡା ଥଣ୍ଡା ସବୁ, ତେଜପତ୍ର, ଅଦା ଦେଇ ଦୁଆ କରି ଏଇଟା ମୁଇଁ ଫୁଟେଇଛେଁ। କେନ୍ତା ଦିଶୁଛେ ଯେ? ହଲ୍ଦିଆ ଦିଶୁଥିଲା ମୁରହି। ତ ଖା ଏ ବୋ। ଖା। ତ ଚାହା ପାଏନ୍ ଟିକେ ଖେଇ ସାରସୁଁ। ତ ଆମେ ଇନ ରଖସୁଁ। ବାଏ, ଟେକ୍ କେୟାର, ଦେଖା ହେମା ନେକ୍ସଟ ଭିଡ଼ିଓରେ।